ରହବା। ତମର ପାଖେ ଅଛେ ଆମ୍ପ୍ଲିଫାୟାର ଅଛେ ଆହୁଜାର 160 ଆମ୍ପ୍ଲିଫାୟାର, ଆଉ ଅକ୍ସ ମାରା ଇନପୁଟ୍ ଦେଇଛୁଁ, କାଏଁ ଯେ କି ଲାଇନ୍ ଇନ୍‌ରେ ଦେଲେ ଟିକେ ସାଉଣ୍ଡ ଟିକେ କମ୍ ଆଏସି ହେଲା। ଏଥିରେ ଚ୍ୟାନେଲ୍‌ରେ ମୁଇଁ ଇଟା ଇନପୁଟ୍ ଦେଇଛେଁ, ଇଟା ଇନେ ଇନପୁଟ୍ ଆସିକିନା ଲାଗିଛେ ଆମର୍ ଲ୍ୟାପଟପ୍‌ରେ। ସୋ ଆଉ ଗୁଟେ ନୂଆ ଭିଡ଼ିଓରେ ଆପଣମାନକେ ସ୍ୱାଗତ ଅଛେ। ତ ଆଜକା ଆମର ପାଖେ ଅଛେ ଦୁଇଟା, ତ ଆଜକା ଆମର ପାଖେ ଅଛେ 160ର ଗୁଟେ ଆମ୍ପ୍ଲିଫାୟାର, ଆଉ ତାର୍ ସାଙ୍ଗେ ଅଛେ ଗୁଟେ ମିକ୍ସଚର, ଆଉ ସାଉଣ୍ଡ ବକ୍ସ ଗୁଟେ ଅଛେ। ତ ମୋର୍ ଇଟା 15 ଇଞ୍ଚିର ସ୍ପିକର, ଯେନ୍ଟା କି 200 ୱାଟ୍‌ର ଗୁଟେ ସ୍ପିକର ହେ, ଆରାମସେ ଇଜିଲି ଏଥିରେ ଚାଲି ପାରବା। ତ ଇତାର୍ ୱାରିଂ କେନ୍ତି ନା କର୍ମା, ସବୁ ଜିନିଷ୍ ଇ ଭିଡ଼ିଓରେ ଆମେ ଜାନବାର୍ ଅଛେ। ତ ଯେନ୍ଟା କି ତମର୍ ଛୋଟ୍ ମୋଟ୍ ଯେନ୍ ପ୍ରୋଗ୍ରାମ୍, ଲାଇଭ୍ ସାଉଣ୍ଡ ପ୍ରୋଗ୍ରାମ୍ ମାନେ ଆଏସି, ଛୋଟିଆ ମୋଟିଆ ପ୍ରୋଗ୍ରାମ୍‌ରେ, ତ ସେଥିରେ ହେଲ୍ପଫୁଲ୍ ରହବା। ତମର୍ ପାଖେ ଅଛେ ଆମ୍ପ୍ଲିଫାୟାର ଅଛେ ଆହୁଜାର 160 ଆମ୍ପ୍ଲିଫାୟାର, ଆଉ ମିକ୍ସଚର ଅଛେ ଯେନ୍ଟା କି ଷ୍ଟୁଡ଼ିଓ ମାଷ୍ଟର ମିନି 8 ମିକ୍ସଚର ଅଛେ ଷ୍ଟୁଡ଼ିଓ ମାଷ୍ଟରର। ତ ସବକର୍ନୁ ପହଲା ଆମେ ଯିମା ବ୍ୟାକ୍ ସାଇଡ଼୍‌ର ୱାରିଂ କେନ୍ତି କାଣା ଅଛେ। ବ୍ୟାକ୍ ସାଇଡ଼୍‌ରେ ଦେଖିପାରବ ଏନିକେ ତମର୍ ସ୍ପିକର ଯେନ୍ଟା କି ଆମେ 4 ଓମ୍‌ରେ ବାହାର କରିଛୁଁ, ବଟ୍ 8 ଓମ୍‌ର ସ୍ପିକର ଗୁଟେ ଲାଗିଛେ। ତ 4 ଓମ୍‌ର ଆଉଟପୁଟ୍ ଯାଇକିନା ବି 8 ଓମ୍‌ର ଆଉଟପୁଟ୍ ଏକା 8 ଓମ୍‌ର ଦେବା, ଆଉଟପୁଟ୍ 8 ଓମ୍‌ର ଦେବା, ହେଲା, ଗଲା। ତାର୍ପରେ ଇନୁ ତାପରେ ଆମେ ଅକ୍ସ ମାରା ଇନପୁଟ୍ ଦେଇଛୁଁ, କାଏଁ ଯେ କି ଲାଇନ୍ ଇନ୍‌ରେ ଦେଲେ ଟିକେ ସାଉଣ୍ଡ ଟିକେ କମ୍ ଆଏସି ହେଲା। ଏଥିରେ ଇ ଆମ୍ପ୍ଲିଫାୟାର ମନ୍ତି ଲାଇନ୍ ଇନ୍‌ରେ ଯଦି ତମେ ଇନପୁଟ୍ ଦେବ, ସାଉଣ୍ଡ ଟିକେ କମ୍ ଆସ୍ବା, ବଟ୍ ଅକ୍ସ ମାରା ଦେବ ତ, ଅକ୍ସିଲାରୀରେ ଯେତେବେଲେ ଦେବ ତ ଟିକେ ଆଉଟପୁଟ୍ ବହୁତ ଜାଦା ବାହାରବା। ଗଲା। ତାପରେ ଇଛନ୍ ମିକ୍ସଚର୍‌ରେ ଦେଖମା, ଇନିକେ ଦେଇଛୁଁ ଇନପୁଟ୍, ମିକ୍ସଚର୍ ଆଉଟପୁଟ୍ କାଢ଼ବ, ମିକ୍ସଚର୍ ଆଉଟପୁଟ୍ ଆମେ Rରୁ କାଢ଼ିଛୁଁ, Rରୁ କାଢ଼ିକିନା ଇନିକେ ଇନପୁଟ୍ ଦେଇଦେଇଛୁଁ, ଗଲା। ତାପରେ ଇନିକେ ବି ଇନପୁଟ୍ ଦେବାର୍ ଅଛେ। ଇନେ ଦେଖ, ଇନେ ଯେ ଅଛେ ତମର୍ 1, 2, 3, 4, 5, 6, 7, ହେଲା। ତ ଇଟା ଯେନ୍ ସାତ୍‌ଟା ଅଛେ, ତ ଇନିକେ ତମେ ସାତ୍‌ଟା ଆରାମସେ ଇନପୁଟ୍ ଜାଣା ବି ଦେଇପାର। ତମେ ଚାହେ ଇନିକେ ତମେ ମାଇକ୍ରୋଫୋନ୍ ଦିଅ, ଇନେ ମାଇକ୍ରୋଫୋନ୍ ଦୁଇଟା ଦେଇଦେଲ, ଜାଣା ବି ଦେଇପାର, ହେଲା। ତ ଇଟା ଆମେ ଗୁଟେ ଇନପୁଟ୍ ଦେଇଛୁଁ, ଯେନ୍ଟା କି 6 ନମ୍ବର ଚ୍ୟାନେଲ୍‌ରେ ମୁଇଁ ଇନପୁଟ୍ ଦେଇଛେଁ। ଏକ ସେକେଣ୍ଡ, ଦେଖେଇ ଦଉଛେଁ। ତ 6 ନମ୍ବର ଚ୍ୟାନେଲ୍‌ରେ ମୁଇଁ ଇଟା ଇନପୁଟ୍ ଦେଇଛେଁ। ଇଟା ଇନେ ଇନପୁଟ୍ ଆସିକିନା ଲାଗିଛେ ଆମର୍ ଲ୍ୟାପଟପ୍‌ରେ। ଲ୍ୟାପଟପ୍‌ରୁ ସଙ୍ଗ୍‌ଟା ପ୍ଲେ ହେବା, ଆଉ ଲ୍ୟାପଟପ୍‌ରୁ ସଙ୍ଗ୍‌ଟା ପ୍ଲେ ହେଇକିନା ଇନର୍ ଆଉଟପୁଟ୍ ବାହାରବା, ଆମ୍ପ୍ଲିଫାୟାର୍‌କେ ଯିବା, ଆମ୍ପ୍ଲିଫାୟାର୍ ଆଉଟପୁଟ୍ ଫେନ୍ ଯାଇକିନା ସ୍ପିକର୍‌ରେ ଚାଲବା। ବହୁତ ଇଜି ହେ ଏଇ ହିସାବରେ ଚଲାବାରଟା। ତ ଚାଲ, ଏହା ଯେନ୍ ପରେ ପ୍ଲେ କରିକିନା ଦେଖେଇ ଦଉଛେଁ ଲ୍ୟାପଟପ୍‌ରେ କେନ୍ତି ଆଉଟପୁଟ୍ ଆସୁଛେ, ହେଲା। ସୋ, ଏନ୍ତି ତମେ ଇଜିଲି ବହୁତ ଆରାମସେ ୱାରିଂ କରିପାରବ। ଏନେ ତମେ ଯଦି ଲାଇଭ୍ ପ୍ରୋଗ୍ରାମ୍ କରୁଛ, ତ ଦେଲ ଏନେ ଗୁଟେ ପ୍ୟାଡ୍, ଅର୍ଗାନ୍, ଢୋଲକ୍‌ରେ ଦୁଇଟା, ତବଲା, ଏନ୍ତି ବଜାବାର୍‌କେ ବି ଦେଇପାରବ, ସିଙ୍ଗର୍‌କେ ଗୁଟେ। ତ ଇ ହିସାବଥି ଇଜିଲି ତମକେ କନେକ୍ଟ କରିପାରବ। ଇଟା ଥିଲା ଗୁଟେ, ତାମାନେ 160 ଆମ୍ପ୍ଲିଫାୟାର୍‌ର। ଆଗକେ ଏନ୍ତି 250 ଆମ୍ପ୍ଲିଫାୟାର୍‌ର, 500 ଆମ୍ପ୍ଲିଫାୟାର୍‌ର, ସବୁ ଆମ୍ପ୍ଲିଫାୟାର୍‌ର ଏନ୍ତି ୱାରିଂ ଟୋଟାଲ୍ ସିଷ୍ଟମ୍ ଭିଡ଼ିଓ ମାନେ ଆସ୍ବା। ତ କିଛି ଏନ୍ତି ଆର୍ ଅଲଗା କିଛି ଉପରେ ଭିଡ଼ିଓ ଦେଖବାର୍ ଅଛି ବୋଲେ ଆମକେ କମେଣ୍ଟ କର, ଆଉ ଦେଖିପାରବ।